ତ କାର ବାଇଲେ, କାର ପିଲା କେ, କାର ବେଟି କେ। ହଁ। କେବେ ତ ହାକି ନାଇଁ ମାରଲେ ସେ। ତ ପୁରା ଫିଲ୍ମ ନାଟ ମାନେ ଆଇସି ଅଛି। ସେ ଯେ ଫିଲ୍ମ ନାଟ ମାନେ ତମେ ମନ ମିଶା ତ ଦେଖବା ଆସିଛି ଆଜ୍ଞା। ଦେଖୁଛେ ଆଜ୍ଞା। ଦର୍ଶକ ବନ୍ଧୁ, ପୁଣି ଥରେ ଆମର ସାମ୍ନାନେ ଆର ଗୋଟେ, ଆର କିଛି ଆଜ୍ଞା ଅଛି, ଜଣେ ଆଜ୍ଞା ଅଛି, ତାଙ୍କର ମନ୍ତବ୍ୟ ନେବୁ। ସେ ଆଜ୍ଞା କାଇ କହିବେ ଅଛି। ଆଜ୍ଞା ଜୁହାର। ହଁ, ନମସ୍କାର ଆଜ୍ଞା। ତମର ପରିଚୟ ଟିକେ କୁହ। ଆଜ୍ଞା, ମୋର ନାଁ ହଉଛି କୀର୍ତ୍ତନ ମାଝୀ। ମୁଁ ଅଛି, ଆମର ଘର ଅଛି ସିଉନି। ସେଠି ଆମେ ବାସୁଦେବ ଗୁରୁ ଆମକୁ ନାଟ ଶିଖେଇଥିଲା। ହଁ। ତାର ପୂର୍ବରୁ ବି ଶିଖିଥିଲେ। ଆଚ୍ଛା। ବହୁତ ଶିଖିଲେଣି ଆମର ସେଠି। ହଁ, ହଁ। ତ ଗୋଟେ କଥା ଆଜ୍ଞା। ଆଜ୍ଞା। ତମେ ସିଉନି ଗାଁ ତାନୁ ଆଇଲା ଆସିଛେ। ହଁ। ଠିକ ଅଛି। ତମର ଆଜି ଯେନ୍ ଇଟା ଯେନ୍ ବୈଠକ ହେଇଥିଲା। ଆଜ୍ଞା। ତ ଇଥାନେ କେବଳ ତମେ କିଛି ଗାଁର ଲୋକ ବୈଠକ କରି ଆସ କି କେନ୍ତା? ନାଇଁ, ଆମେ ସବୁ ଆମର ବେଶୀ ବାଦି ଯାଉଥିଲା ଆମର। ହଁ, କାଇଟା ବାଦଲା ଆଜ୍ଞା? ବେଶୀ ଆମର ପ୍ରେସର ପକଉଛନ୍ତି ଆମର କୋରାପୁଟିଆ ଗୁରୁମନ ଅଛନ୍ତି। ହଁ। ହେଲେ ସେମାନେ ବେଶୀ ପ୍ରେସର ପକଉଛନ୍ତି ଆମର ଗୁରୁମନକୁ। ହଁ, ହଁ। ଆମର ନବରଙ୍ଗପୁରିଆ ଗୁରୁମନକୁ। ହଁ, ହଁ। ସେଥିପାଇଁ ଆମକୁ ବି ବେଶୀ ବାଦିଗଲା। ଆଚ୍ଛା, ଆଚ୍ଛା। ସେଟା ପାଇଁ ଆମେ କହୁଛେ ଏବେ ମିଡିଆ ସାମ୍ନାରେ। ହଁ। ଆମର ଯେତିକି ଗାଁରେ ଆମେ, ଆମର ଗୁରୁମନ ଶିଖେଇଥିଲେ, ହଁ। ହେଲେ ଆମକୁ ବାଦଲାରୁ ଆମେ କହୁଛୁ। ଆଚ୍ଛା, ଆଚ୍ଛା। ତ ହେଲେ କାଇ ଜିନିଷଟା ବାଦି ରେସି, ସେଟା ତ କିଛି ଗୋଟେ କାରଣ ରେସି ନା। ତ କାଇ ଜିନିଷ ତମକେ ଏନ୍ତି ବାଦଲା ଯେ ଆଜି ପ୍ରତ୍ୟେକ ଗାଁର କଳାକାର ମାନେ ଏକତ୍ରିତ ହେଇକରି ଆଜି ବୈଠକ ନେ ତମେ ଏଇ ଜାଗା ନେ ବୈଠକ କରଲା? କିଛିଟା ଜିନିଷ ଗୋଟେ ୟୁନିକ୍ ଏନ୍ତି ରେସି ନା, ଯେନ୍ଟା କି ପୁରା ହାର୍ଟ କେ ଟଚ୍ କରଲା ପୁରା। ଆଜ୍ଞା। ହଁ। ତେବେ ସେ ବାଦବା ଜିନିଷ, ଆଜ୍ଞା। ଆମର ନବରଙ୍ଗପୁରିଆ ଗୁରୁମନ, ହଁ। ଯେତ୍କି ଥିଲେ ବଡ଼ ବଡ଼ ଗୁରୁମନ, ସେମାନେ ସବୁ ଗୋଟେ ମରିଗଲା ଭଳିଆ କହିଦେଲେ ଆମର କୋରାପୁଟିଆ ଗୁରୁମନ। ସେଥିପାଇଁ ଆମକୁ ଟିକେ ବାଧିଗଲା। ହେଲେ ସେଟା ପାଇଁ ଆମେ ବାଧ୍ୟ ହେଲୁ ଆମ ମିଡିଆ ସାମ୍ନା କହିବା ପାଇଁ। ତ ତମେ ଆମର ଯେନ୍ ସୋସିଆଲ ମିଡିଆ ସାମ୍ନା ନେବେ, ତମେ କାଏ କହିବା କା ଚାହେଁବା ସାର୍? କାଏଟା କୋନ କେ କହିବା କା ଚାହେଁବା? ସେଥିପାଇଁ ଆମର କୋରାପୁଟିଆ ଗୁରୁମ ଯେତ ଲୋକ ଆଛେ, ହେଲେ ସେମାନେ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ କେ ନାଟ ନା ଶିଖେଇବା କାଛେ। ଆଚ୍ଛା। ହେଲେ ହାକଡ଼ା ନା ଧରବା କାଛେ। ହଁ, ହଁ। ତେବେ ଇମନ ନାଟ ଶିଖେଇବେ ଛେ, ହଁ। ଯେନ୍ ପ୍ରକାର ନାଟ ଶିଖେଇବେ ଛେ, ଆମର ବେଟି, ବହିନ, ମା, ବାପା ଇମନ ବସିକରି ଦେଖବେ ଛେ, ବଜାରେ ମଣ୍ଡି ନେ, ସିମନ ନାଟ ପୁରା ଘ ଘ ଘ ହେଇରେ ଅଛି। ନେ, କାଲି ଲୋକକେ ଝିକବୁ, କେନ୍ତା କରି ଜିତବୁ ଆମେ। ହଁ, ହଁ, ହଁ। ସେ ପ୍ଲାନିଂ ଆଛେ ମନରେ। ଠିକ ଅଛି। ମାତ୍ର ସେନ୍ତି ଆମର ନବରଙ୍ଗପୁରିଆ ଯେତେଟା ଗୁରୁମନ ଆଛେ, ଇମନର ପ୍ଲାନିଂ ଏନ୍ତି ନି ଆଏ। ଇମନ ଶାନ୍ତି ଶୃଙ୍ଖଳାରେ ଶିଖେଇକିରି ଆରାମ ସେ ଲୋକ ବହୁତ ସୁବିଧା ନେ ଦେଖବାଇ ଛେ। ଆହୁରି ବହୁତ ଠିକ ବି ଭଲତେ ଭାବବାଇ ଛେ ଆମର ନବରଙ୍ଗପୁରିଆ ଗୁରୁମନ। ଆଚ୍ଛା। ଆଚ୍ଛା। ହେଲେ ଆଗାମୀ ପିରିୟଡ ନେ ଯଦି ବାଇ ଚାନ୍ସ ଏବେ ତମେ ନିଜେ ଏକା କହିବା ଯେ ସେଇ ଜିନିଷ, କୋରାପୁଟିଆ ଗୁରୁମନ କେ ଆଇକେ ନାଇଁ ଦେବୁ ବୋଲିକରି। ଆଜ୍ଞା। କାଲି ଦିନ ତମେ ମିଶା କାଲି ଆଜି ଇ ଲଗ୍ନ କହି ଯିବାସ, ପର ଦିନ କେ ତାକର ନାଟ ଛିଡାଇବାସ। ନାଇଁ, ସେନ୍ତି ନା ଭାଇ ଆଜ୍ଞା। ହଁ। ଏବେ ଆମେ ବି ଆଇବାଟର ଗୁରୁମନ ସିବାଟ ଦେଖ, ହଁ। ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ଭିତରେ ଚାଲଲା ଅଛି। ଆଚ୍ଛା। ତେବେ ଆମର ନାଟ ଆମର ଇବାଟ ଚାଲୋ। ହଁ। ତ ଏବେ ଦେଖ ଆଜ୍ଞା, କଣ୍ଟ୍ରୋଭର୍ସି ଯୋନ ଇ ଭିତରେ ତମେ କାର ପକ୍ଷ ନେ ଆଛାସ, ମକେ ହେଟା କୁହା। ନାଇଁ, ଆମେ ତ ନବରଙ୍ଗପୁରିଆ ଗୁରୁମନର ବି ସାମନେ ଅଛୁ। ଆଚ୍ଛା, ଏବେ ତମେ କେନ୍ତା କହିବା ଯେ ଆମେ ନବରଙ୍ଗପୁର ସପୋର୍ଟ ନେ ଆଛୁ ବୋଲି? ନା ଆଜ୍ଞା, ସେଇଟା ସବୁ ତାଙ୍କେ ଶିଖେଇ ଦେଇଥିବେ। ହଁ, ନାଇଁ, ଶିଖା ତମର ଇଏ କିସା ଦେଶିଆ ଭାଷାରେ ଗୋଟେ କହିବେ ଛେ, ହଁ, ହଁ, ନେ? ହଁ। ହେଲେ ହେଇ କଥା ଧରିକରି ହେମନ ସବୁ ଆମର ଗୁରୁ, ଆମର ସବୁ। ଏବେ ଆମେ ବି ବଲବୁ ଅଛି କି ନାଇଁ, ଆମର ସବୁ, ଆମର ଗୁରୁମନ ସବୁ ଆଛେ। ଏବେ ଗଣ ଫଣ ତାଙ୍କର ସବୁ ଶିଖେଇ ଦେଇଥିବେ। ତେବେ ସିଏ ଆମେ ସବୁ, ଆମର ଇ ବାଟର ଲୋକ ବି ଆମର କୋରାପୁଟ ଲୋକ ଗୁରୁମନ ସପୋର୍ଟ ଅଛି ବୋଲତେ ରହବେ। ଆଚ୍ଛା, ସେମିତି କିଛି ନାଇଁ। ହଁ। ତେବେ ଆମର ଯେତ୍କି ସବୁ ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ ରେ ଆଛେ, ଆଜ୍ଞା। ସେ ଗୁରୁମନ କେ ଆମେ ସବୁ ଆମର ନାଟ ଶିଖେଇବା କାଛେ ଆମେ ବି ଅନୁରୋଧ କରବୁ ଅଛି। ଗାଁ ଗାଁ ନେ ଯାଇକରି। ତେବେ ବଢିଆ ପୁରାଣିକ ନାଟ ଶିଖ, ଆଉ ଏସନି ସବୁ ଚୁମା ଚାଟା, ସିବେ ଧରା ଧରି ହଇବା, ଏ ନାଟ ମୋର ନା ଶିଖ। ଆମର ଗୁରୁମନ କୁନ ମୁଇଁ ବୋଲବି ଅଛି। ତେବେ ଆମର କୋରାପୁଟିଆ ଜନ ଭୁବନ ଗୁରୁ, ତାରପରେ ଧାମୁ ଗୁରୁ, ଏ ଗୁରୁମନ ସବୁ ଦୁନିଆ ପ୍ରକାର ସବୁ ପଟପଟା ନାଟ ମୁଁ ଶିଖାଇବା ଅଛି। ଆଚ୍ଛା, ଆଚ୍ଛା। ତେଣୁ ଆମର ଗାଁ ବି ବେଶୀ ଦିନ ହେଲା, ସେତେବେଳେ ସେ ଆମର ବଳରାମ ଗୁରୁ ନାଟ ଶିଖେଇଥିଲା, ତାରପରେ ଆମର ହରିହର ନାଟ ଗୁରୁ ଶିଖେଇଥିଲା, ତାରପରେ ଆହୁରି ଗୋଟେ, ତାର ନାଁ ତ ମୁଇଁ ଜାଣି ନାହିଁ, ଆମର ବୁଆଲିବେଡ଼ାର ଆର ଗୋଟେ ନାଟ ଶିଖେଇଥିଲା। ହଁ। ବେଶୀ ନାଟ ଶିଖିଲେ ବା। ଆଚ୍ଛା। ଆମେ ଏମିତି ନାଟ ଶିଖ, ମୋର ଛୋଟ ବେଳ ତୁ ଆମେ, ସେ ନାଟୁଆ ଗାଁ ଆମର ଗାଁ। ବହୁତ ବହୁତ ଧନ୍ୟବାଦ। ତ ଦେଖଲାସ ଆଜ୍ଞା, ତାକର ଯୋନ୍ ମନ୍ତବ୍ୟ ରହେଲା, ଜଣାଇଲାଇ। ତ ଆହୁରି କିଛି ଭାଇମାନେ ଆଛେ, ଆଜ୍ଞାମାନେ ଆଛେ, ତାକର ସଙ୍ଗେ ଟିକେ କଥା ହେବୁ। 2004 ମସିହା ତାନଲେ, ଆଜ୍ଞା। ନାଟ ଗୋଟେ ଶିଖଲୁ ଗୁପ୍ତ ବନବାସ। ଆଜ୍ଞା। ଏବେ ନାଟକେ ବୁଲେଲୁ, ଏସୁକେ 2025 ଗଲା। ଏ ନାଟ ବି ଏବଲେ ମଧ୍ୟ ଚାଲସି ଅଛି। ତେବେ ଏନ୍ତି ନାଟମନ ଚାଲବାର ଲାଗି କରି ଆମେ ପୁନ ଆହୁରି ଆହୁରି ଗୋଟେ ଗୋଟେ ଜାଗାକେ ଦଖି ଦଖି କରି ଏନ୍ତି ପୁରାଣିକ ନାଟମନ ଶିଖତ ବୋଲୁଛେ ଆଜ୍ଞା। ଏଟାର ଲାଗି କରି ଆମେ ସବୁ ଲୋକକେ ସଚେତନ ଦେବୁ ଆଛେ। ଆଜ୍ଞା। ତେବେ ଆମେ କାଇ କହିବୁ? ଆମେ ବାକି କୋରାପୁଟର ବାଟଲେ ତ ପୁରା ଫିଲ୍ମ ନାଟ ମାନେ ଆଇସି ଅଛି। ସେ ଯେ ଫିଲ୍ମ ନାଟ ମାନେ ତମେ ମନ ମିଶା ତ ଦେଖବା ଆସୁଛି ଆଜ୍ଞା। ଦେଖବୁଛେ ଆଜ୍ଞା। ଆଚ୍ଛା। ଦେଖବୁଛେ, ଅଧା ଲୋକ କାଏ ବୋଲବା କି ଆମକେ ଇଟା ଆମକୁ ପସନ୍ଦ ନାଇଁ ଆସେ। ଆରେ ଅଧା ଲୋକ କହେବା ଯେ ଆମକେ ପସନ୍ଦ ଆଇସି। ତେବେ ଆମେ ଇଟା କହିକେ ନାଇଁ ପାରୁ, ଆମର ଇ ନବରଙ୍ଗପୁର ଜିଲ୍ଲା ନେ ପୁରାଣ ଏକା ଚାଲୋ ବୋଲତେ କହିବୁ ଅଛି। ଆଚ୍ଛା, ଆଚ୍ଛା। ଯେ ଗୋଟେ ଜିନିଷ ଆରେ ଗୋଟେ କଥା ରହିଗଲା ଆଜ୍ଞା। ହଁ। ହେଲେ ପୁରାଣ ଏକା ଚାଲୋ ବୋଲିକରି ତମେ ଏବେ କହିଲାସ କି ନାଇଁ? ହଇ, ହଇ। ଗୋଟେ ଲୋକ ଦେଖବୁ ବୋଲିକରି କହିବା, ଆରେ ଗୋଟେ ଲୋକ ନାଇଁ ବୋଲବା। ଠିକ୍ ହେ। ତ ଏଇ ଭିତରେ ବାକି ଲୋକକେ ତମେ କେନ୍ତା କରବା? ଏଇଟା ତ ଆଜ୍ଞା ସବୁ ସଚେତନ ଦେବୁ ଅଛି। ଆଚ୍ଛା। ସବୁ ଲୋକ ଶିଖା, ସବୁ ଲୋକ ଜାନା ବୋଲି। ଆଜ୍ଞା। ତ ଏବେ ଯେନ୍ ଆଜିର ଯେନ୍ ବୈଠକ ତମର ହେଇରଲା, ହଇ। ଇ ଭିତରେ କାଏ ଆଲୋଚନା କରଲାସ? ଆର୍ ଇ ଯେନ୍ ବୈଠକ ଆଜି କେନ୍ତା ହିସାବ ନେ ବୈଠକ କରଲାସ? ଆମେ ଗାଁ ଗାଁର ଲୋକ, ଆମେ ଯେତେ ନାଟ ଶିଖିଲା ଗାଁର ଲୋକ ମାନେ, ହଇ। ସବୁ ଲୋକ ମାନେ ଆସିଲୁ, ହଁ। ଆର୍ ଇଟାକେ ବୈଠକ କରଲୁ ଆଚ୍ଛା। ଆଚ୍ଛା, ଆଚ୍ଛା। ତ ଇ ବୈଠକ ଥାନେ ତମେ କାଏ ଡିସାଇଡ୍ କରଲାସ ଆର୍ କାଏ ଆଲୋଚନା କରଲାସ ଯେ? କାଏ ଆଲୋଚନା କରଲୁ ଆଜ୍ଞା? ତେବେ ଆମେ ଆଲୋଚନା କରବାଟା, ନାଟ ମନ ଚାଲସି ଆଛେ, ନେ? ଏବେ ଦେଖୁ ଦେଖୁ ଚାଲସି ଆଛେ। ଏବେ ଏନ୍ତି ପୁରାଣିକ ନାଟ ମନ ଚାଲ ବୋଲିକରି ଡିସାଇଡ୍ କରବୁ ଆଛେ। ହଁ। ଅନେକ ପ୍ରକାର ଆପତ୍ତିପନା ଆଇସି ଆଛେ ଶୁନବା ନେ। ଆମେ ଜାନବୁଛେ, ଲୋକ ନାଇଁ ସାଙ୍ଗେ ପନ ଆମେ ଜାନବୁଛେ, ଦେଖବୁଛେ। ଆଜ୍ଞା, ଆଜ୍ଞା। ଏବେ ମୋବାଇଲ ତାନ ତାନ ବି ତ ବାହାରସି ଆଛେ ନା। ଆଜ୍ଞା, ଆଜ୍ଞା। ଏଇଟାର ଲାଗି କରି ଆମେ ବୈଠକ କରଲୁ ଆଜ୍ଞା, ଗାଁ ଗାଁ ଲୋକ ରୁଣ୍ଡି କରି, ହଁ। ଆରି ସଚେତନ ମନ ଦେବୁ ଆଛେ। ଆଜ୍ଞା, ଧନ୍ୟବାଦ, ବହୁତ ବଢ଼ିଆ କଥା ଗୋଟେ କହିଲା।